ଲୋକ୍ ମରିଗଲା ପରେ ତାକର୍ ଅଙ୍ଗ ଦାନ କରୁଛନ୍, ଆର୍ ଯେନ୍ ଦାନ କରୁଛନ୍, ସେଥୁ ବି ଲୋକଙ୍କର ପୁଣ୍ୟ ଅର୍ଜନ ହେଇପାରୁଛେ। ମୋର୍ ପରିବାର ସାଙ୍ଗେ ଆଲୋଚନା କରିକରି ମୋର୍ ନିଜର ଇଚ୍ଛାରେ ଆପଣମାନଙ୍କୁ ହାତ ଯୁଡ଼ିକରି ଏତ୍କି ନିବେଦନ କରୁଛେଁ ଯେ ମୋର୍ ଜିଇଁ ଥଉନ୍ ଥଉନ୍ ବି ମୁଇଁ ମୋର୍ ଗୁଟେ କିଡନୀଟେ ଆର୍ ମୋର୍ ଗୁଟେ ଆଁଖଟେ ଦାନ ଦେବାର୍କେ ଚାହୁଁଛେଁ ଆଜ୍ଞା। ବିନା ମୂଲ୍ୟରେ, କୌଣସି ପ୍ରକାରର ମୂଲ୍ୟ ନେବାର୍ ନାଇନ। ଯେନ୍ ଗରିବ ଅବସ୍ଥା ମତେ ଭଗବାନ କରିଛେ, ଏନ୍ତା ଗରିବ କାହାକେ ବି ନାଇଁ କରୁ, କିନ୍ତୁ ମୋର୍ କିଡନୀଟେ ଆର୍ ଆଁଖଟେ ନେଇକରି ଜଣକର୍ ଜୀବନ ଯଦି ସୁଧରି ପାରୁଛେ, ମୁଇଁ ନିଜେ ନିଜକେ ଗୁଟେ ଭାଗ୍ୟବାନ ମଣିଷ ଆଏ ବୋଲିକରି ଭାବମି। ଜୁହାର ଦର୍ଶକ ବନ୍ଧୁ, ଯେନ୍ ମାନେ ବି ଅଧ୍ୟାୟକେ ଦେଖୁଛନ୍, ଆପଣମାନଙ୍କୁ ଗୁଟେ ମୋର୍ ବିନୀତ ଅନୁରୋଧ ରହେବା, ହାତ ଯୁଡ଼ିକରି ଅନୁରୋଧ କରୁଛେଁ, ଲାଇକ୍ ପଛେ ନାଇଁ କରୁନ୍, ଚ୍ୟାନେଲକେ ସବସ୍କ୍ରାଇବ ପଛେ ନାଇଁ କରୁନ୍, କିନ୍ତୁ ଏତେ ପରିମାଣରେ ଇଟାକେ ସେୟାର କରୁନ୍, ଓଡ଼ିଶାର ପୁରପଲ୍ଲୀ ପ୍ରତ୍ୟେକ ଘରକେ ଇ ଭିଡିଓଟା ପହଞ୍ଚି ପାରୁ। ଯେ ଦେଖୁନ୍ ଆଜ୍ଞା, ଯେନ୍ ମାନେ LOCରେ ଜୁଗିଛନ୍, ବର୍ଡରରେ ଜୁଗିଛନ୍, ମା ମାତୃକାର ସ୍ୱାଧୀନତାର ଲାଗି, ସୀମା ସୁରକ୍ଷାର ଲାଗି, ଆମେ ମାନେ ଯାହାର ଲାଗି ଜିଇଛୁଁ, ଆମର ସୈନିକ ମାନେ -50 ଡିଗ୍ରୀରେ ବି ସେମାନେ ଆମର ଲାଗି କାର୍ଯ୍ୟରତ ଅଛନ୍, ଆମର ଜୀବନ ସୁରକ୍ଷିତ ରହେବା ବୋଲିକରି। ଯେନ୍ ମା ମାଟିର ସୁରକ୍ଷା ମୁଇଁ ଦେଇ ନାଇଁ ପାରଲି, ଯେନ୍ଟା ମୋର୍ନୁ ଲୁଟି ପୁଟି କରି ନେଇଗଲେ, ଆର୍ ଓଡ଼ିଶାବାସୀ କାହାରିର ସମର୍ଥନଟେ ବି ମୁଇଁ ନାଇଁ ପାଇଲି। ମୁଇଁ ତ ଭାବୁଛେଁ, ଇ ଜୀବନର ସାର୍ଥକତା କିଛି ନାଇନ, ଇଟା ନିରର୍ଥକ ଜୀବନ ଏ। ଆପଣମାନେ ଦେଖବେ, ଯୋନ୍ ମୋର୍ ବ୍ୟାଙ୍କ ଆକାଉଣ୍ଟକେ ଗତ 6 ତାରିଖ ଖୁଲିଛେଁ, ଆର୍ ମାତ୍ର 34ଟା ଟଙ୍କା ଅଛେ। ସେ ତ ଆଜ୍ଞା, ମୁଇଁ ବଢ଼େ ଧନୀ ଲୋକଟେ ନୁହେସେ, କିନ୍ତୁ ଶେଷକେ ଇଟା ଡିସିଜନ ମୁଇଁ ନେଲି ଯେ ଯେନ୍ ଗରିବ ଲୋକ୍ କିମ୍ବା ଯାହାର ଲାଗି କିଡନୀ ଖରାପ ହେଲେ କି ଯାହାର ଜୀବନ ଗଲେ 100ଟା ପରିବାରର ଚୁଏଲ ନେ ଜଲବାର, ସେନ୍ତା ଲୋକ୍ ଗୁଟେ ଯଦି ମୋର୍ କିଡନୀଟେ ନେଇକରି ଜିଇଁ ପାରୁଛେ, ମୁଇଁ ନିଜେ ନିଜକେ ବହୁତ ଭାଗ୍ୟଶାଲୀ ଲୋକଟେ ବୋଲିକରି ଭାବମି। ମୋର୍ ଆଁଖଥୁ ଯଦି କେନ୍ସି ଗୁଟେ ଗରିବ ଦୁଖୀ ଜଗତକେ ଦେଖି ପାରୁଛେ, ମୁଇଁ ନିଜେ ନିଜକେ ଗୁଟେ ଭଗବାନଙ୍କର ଗୁଟେ ଭଲ୍ ଭକ୍ତଟେ ଆଏ ବୋଲିକରି ଭାବମି। ଆର୍ ଆଉ ଗୁଟେ କଥା ଆପଣମାନଙ୍କର ସାମନାରେ ମୁଇଁ ଥୁଉଛେଁ ଆଜ୍ଞା, ଯେନ୍ ପ୍ରକାର ମୋର୍ ଉପରେ ଅତ୍ୟାଚାର ହେଇଛେ, ଯେନ୍ ପ୍ରକାରର ମୋର୍ ଉପରେ ଗୁଣ୍ଡାଗର୍ଦି ଦାଦାଗିରି ହେଇଛେ, ଆର୍ ବର୍ତ୍ତମାନ ବି ହଉଛେ, ତେଲ୍ କେନ୍ସି ଗୁଟେ ମୋର୍ ଭାଇ ବହେନ୍, କେନ୍ସି ଗୁଟେ ମନିଷର ହୃଦୟରେ ଇ ପ୍ରକାରର କରା ନାଇଁ ଯାଉ। ଭଗବାନ ଯଦି ଉପରେ ଥିବେ, ସେ ତ ଅନ୍ତର୍ଯ୍ୟାମୀ ଆନ୍ ଆଜ୍ଞା, ସମକିର ହୃଦୟକେ ପଢ଼ି ପାରୁଛନ୍। ସତ୍ କାଣା ଆର୍ ଅସତ୍ କାଣା କେବଳ ଜଣେ ମାତ୍ର ବିଚାର କରବେ। ଆର୍ ଇ ଜିନିଷର ଖୁଲ୍ଲମ ଖୁଲ୍ଲା ମୁଇଁ ଏଲାନ କରୁଛେଁ, ବିନା ମୂଲ୍ୟରେ, କୌଣସି ପ୍ରକାର ମୂଲ୍ୟ ଦେବାର୍କେ ନାଇଁ ପଡ଼େ। ମୋର୍ ଜିଇଁ ଥଉନ୍ ଥଉନ୍ ମୋର୍ କିଡନୀଟେ ଆର୍ ମୋର୍ ଆଁଖଟେ ମୁଇଁ ଦାନ କରବାର୍କେ ଚାହୁଁଛେଁ। ମୋର୍ ବ୍ଲଡ ଗ୍ରୁପ ହଉଛେ B positive ଆଜ୍ଞା। ଆର୍ ମୋର୍ ଘରର ଠିକଣା ଆପଣମାନକୁ ଦେଇ ନଉଛେଁ ମୁଇଁ। ମୋର୍ ନାଁ ମହେଶ ପଣ୍ଡା, ଏଟ୍ ବିଶିପାଲି, ପୋଷ୍ଟ J ଶ୍ରୀଗିଡ଼ା, PS Sohela, ଡିଷ୍ଟ୍ରିକ୍ଟ ବରଗଡ଼, ଓଡ଼ିଶା। ଆପଣମାନେ ଇ ଆଡ୍ରେସରେ ଆସୁନ୍, ଯାହାକେ ବି ଦରକାର ଅଛେ। ଅତି ଗରିବରୁ ଗରିବ ଲୋକ୍ ଏ ମୁଇଁ, କୌଣସି ପ୍ରକାରର ମୋର୍ କ୍ଷମତା ନାଇଁନ ଆଜ୍ଞା, ଅପରେସନ ହେବାର ବି କ୍ଷମତା ନାଇଁନ। ଯେନ୍ ଆଜ୍ଞା ମାନେ ବି ନେବେ, କିଡନୀ କି ଆଁଖ୍ ନେବେ, ସେ ଅପରେସନର ମୂଲ୍ୟ ତାହାକୁ ହିଁ ବୁଝାବାର୍କେ ପଡ଼ବା। ମୁଇଁ ଇ ଜିନିଷ ଆଗରୁ ଆପଣମାନକୁ କହି ନଉଛେଁ। ଆର୍ ଆପଣମାନଙ୍କର ସମସ୍ତଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରିକରି ସମସ୍ତେ କେନ୍ତା କରି ଭଲ୍ କରି ରହେମା, ସମକିରର କେନ୍ତା କରି ମଙ୍ଗଳମୟ ହେବା, ସଭେ କେନ୍ତା କରି ଗୁଟେ ସୂତାରେ ଗଥି ହେମା, ଏକତାର ବାର୍ତ୍ତା ସବୁଆଡ଼େ ଦେମା, ଶାନ୍ତି, ସଦ୍ଭାବ ଆର୍ ମୈତ୍ରୀକେ ପ୍ରତିଷ୍ଠା କର୍ମା, ରାମ ରାଜ କେନ୍ତା କରି ଗଢ଼ମା, ସମସ୍ତଙ୍କୁ ଇ ପ୍ରକାରର ନିବେଦନଟେ କରୁଛେଁ। ଆରୁ ନିଜର ପରିବାରର ପୁଣି ଥରେ ମତେ ମୋର୍ ପରିବାରର ଭାଇଟେ କି ମୋର୍ ପୁଅଟେ ବୋଲି ମତେ ବିବେଚିତ କରବେ। ଓଡ଼ିଶା ଜାତିର ସମସ୍ତଙ୍କୁ ମୁଇଁ, ଆବାଳ ବୃଦ୍ଧ ବନିତା 4.5 କୋଟି ଓଡ଼ିଆଙ୍କୁ ମୁଇଁ ହାତ ଯୋଡ଼ି କରି ପ୍ରଣିପାତ କରି କରି ଅଧ୍ୟାୟକେ ଶେଷ କରୁଛେଁ। ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଶ୍ରୀରାମ।